ହେଲାନ, ମୋର୍ ବହେନ୍ କେ କିଛି ନି ହେଇ ତ? ଲେହେଲେ ଛାଡ଼ା ନି ଘର୍ ଭିତରେ ତମକେ। କିଛି ନି ହେଇ ତ ମୋର୍ ବହେନ୍ କେ? ଏନ୍ତା ତୁଇ ଭାବି ପାରୁଛୁ? ଏତେ ଉସାତ୍ ହେଇକରି କୁଦନୁ ଯାଉଥିଲ ଆଜି, ମତେ ତ ସିଓର ଡାଉଟ୍ ଲାଗୁଛେ। ଫସି ଗଲି ୟାର। ତୋର୍ ବହେନ୍ କେ ମୁଇଁ କନିଆ, ମାନେ ବହେନ୍ ହିସାବେ ଭାବସି। ଏ ବୁଆ, ମତେ ତ ଡର ଲାଗଲାନ। ଇ ମୁନୁଷ୍ କେ ବିଲକୁଲ ବିଶ୍ୱାସ ନି କରବାର କଥା। ଲାତେ। ଭରସା ନି କଲୁ? ଇ ଦୁନିଆ ନାଇଁ ବୁଝେ କିଛି, ଦିଲ୍ ଦିଆ ନିଆ କେ। କାଣା ମୋର୍ ବହେନ୍ କେ ଆନିନି, ଇଥିର୍ ପିଲାମାନକେ ତ ଜାନୁଛ ନା, କେନ୍ତା ହଉଛେ। ନିଜେ ପଲେଇ ଆସୁଛନ୍। ଜାନି ଜାନି ଅଜଣା ହେଇକରି ରହୁଛେ। କାଏଁ ହେଇଛେ ଜାନିଛୁ? କାଣା ହେଇଛେ? କାଣା ହେଇଛେ କହେବ କି? ଲାଲ ଲାଲ ଲିପଷ୍ଟିକ ପର ହିରୋଇନ। ତମେ? ପ୍ରେମରେ ମୋ ଲାଗିଗଲା ଆଉ କାହା ନଜର। ଜିଜୁ। ଏ ତୁମେ ବୁଢ଼ା ଡେଞ୍ଜର ଗୋ, ବୁଢ଼ା ଡେଞ୍ଜର, ଭେଦେଇ ମୋର। ତମକୁ ଦୂର ଜୁହାର, ମା ଦୂର ଜୁହାର, ଲାଗୁଛେ ଡର। ଗାଡ଼ସୁଆ, ଇଦିଆ, ଇଦିଆ, ଛାଡ଼, ଇଦିଆ। ମୋର୍ ମଲିଆ ଗାଡ଼ସୁଆ, ତୁଇ ମୋର୍ ବହେନ୍ କେ ହେଲେ ଛାଡ଼ ରେ। ଇଦିଆ, ଛାଡ଼। ବଡ଼ ନିନ।